ମୁଇଁ ଆନିଛେଁ ସର୍ଫ ଏକ୍ସେଲ, ମୁଇଁ ଏଥି ବତରେଇକିରା ସଫା କରବି। ଜୟ ମା ସମଲେଇ। ଫେର୍ ଆଉ ଗୁଟେ ନୂଆ ଭିଡିଓକେ ମୁଇଁ ସ୍ୱାଗତ କରୁଛେଁ। ଆଉ ଆମେ ଆଜ୍ ବାହାରିଛୁଁ ଆମର୍ ପ୍ୟାଣ୍ଟ ସାର୍ଟ ସଫା କରବାର୍ ଲାଗି, ଯେନ୍ଟା କି ପୁରା ବହୁତ ଅଛେ ସଫା କରବାର୍। ବହୁତ ଦିନୁ ଖରା ଦେଲା, ତ ଆମେ ବାହାରିଛୁଁ ଇଟା ପ୍ୟାଣ୍ଟ ସାର୍ଟ ସଫା କରି। ये मुंह से सुपारी निकाल के बात कर रे बाबा। ଯେନ୍ତା କି ଦେଖୁଥିବ, हमର୍ ପ୍ୟାଣ୍ଟ ସାର୍ଟ କେତେ ଲେଖା ଅଛେ। ଆଉ ରାହୁଲ ତ ପୁରା ବେଗେ ଧରିଛେ। हम मालूम है, तेरे बाप को मत सिखा, चल। ଆଉ ମୁଇଁ ପୁରା ବାଲ୍ଟିନେ, ଦେଖୁଥିବ ଏଟା। ଆଉ ଖରା ପୁରା ବହୁତ ଜୋର ହଉଛେ ଏଟା, ଯେନ୍ଟା କି ସହି ନି ହେବାର୍ ବାଲା। ହେଲେ ଆଜ୍ ଆମେ ସଫା କରମୁ ପ୍ୟାଣ୍ଟ ସାର୍ଟ। ବହୁତ ଦିନର ଏଟା ରହିଯାଇଥିଲା ସାର୍ଟ ପ୍ୟାଣ୍ଟ, ଖରା ଦେଲେ ତ ଶୁଖବା ନା। हम मालूम है, तेरे बाप को मत सिखा, चल। କେତନି କେତେ ଅଛେ ସାର୍ଟ ପ୍ୟାଣ୍ଟ, ଇଟା ନିହାତି ମାସେ କରିଥିବା। କାଁ କହବ? ତ ଆମେ ଦେଖମା ସିଧା ବନ୍ଧ ପାରି, ସିଧା ଭେଟ ହେମା, ଚଲୋ। ଫିଲହାଲ ଆମେ ପହଞ୍ଚି ଗଲୁ ବନ୍ଧ ଇଟା। ଆଉ हमर ସାଇଡ୍ ସାଇଡ୍ ଇଟା ଫଲା ଜଗଉଛନ୍, ନି ଦିଶୁଥିବା ଟିକେ ଟିକେ। ଆଉ ଇଟା ହଉଛେ हमर ବନ୍ଧ, ଯେନ୍ଟା କି ପାଏନ୍ ଟିକେ ଗୁନ୍ଧଲେଇ ଯାଇଛେ ଇଟା। ହେଲେ ବି ଇନେ ଗାଧସୁଁ ଆମେ, କାଁ କରବ? ନଲକୁଆଁ ପାଖେ ନି ନା କି ବୋରିଂ ନି ନା हमर ନେ। ଏନ୍ତା ନ ଅସୁବିଧା ଥି ଇଟା ଚଲି ଲାଗୁ। ଆଉ ଇଆଡ଼େ ଖେତ୍ ଅଛେ। ଆଉ ଆମେ ବାହାରଲୁ ଇଟା। ଏ ଦେଖ, ଗଛଟା କେତେ ସୁନ୍ଦର ଦିଶୁଛେ, ମସ୍ତ ପୁରା ଖରା ଥି। ଆମେ ପହଞ୍ଚି ଗଲୁ ବନ୍ଧ ଏଖେନ୍। ଇଟା ରଖିଦେମା हमर ଜିନିଷ୍ ପତର୍। ଆଉ ରାହୁଲ ଲାଗି ପଡ଼ଲାନ ତାର୍ ଡ୍ୟୁଟି ଥି, ଆଉ ମୁଇଁ ଟିକେ ଆରାମ କରିଛେଁ, ଥକି ଯାଇଛେଁ, ହେତେ ଦୂରୁ ଆଇଲି ଚାଲି ଚାଲି। चले, एक काम कर, 200 रुपया दे और 50 रुपया काट ओवर एक्टिंग के वजह। ଦେଖଉଛେଁ ତମକେ ମୁଇଁ ରାହୁଲ କେନ୍ତା ସଫା କରୁଛେ, ଯେନ୍ ହିସାବେ ଉସରୁଛେ ଯେ ଗଲା। ଏ ବେଟା ରେ, କେତେଟା ସଫା କଲୁ ନ? ପାଞ୍ଚଟା। ପାଞ୍ଚଟା ତ ନାଇଁ ଆନିଛୁ, ଗୁଟେ ସଫା କଲୁ। ଇଟା ରାହୁଲ ଲାଗି ପଡ଼ିଛେ ତାର୍ ଡ୍ୟୁଟି ଥି ଇଟା। ଏଖେନ୍ ମୋର୍ ପାଲି ବି ଆଇବା। ମୁଇଁ ଆନିଛେଁ ସର୍ଫ ଏକ୍ସେଲ, ମୁଇଁ ଏଥି ବତରେଇକିରା ସଫା କରବି, ଜଲଦି ହେବା। दागों के लिए है नया Surf Excel deep action technology के साथ। ये इन जिद्दी गहरे दागों को भी कपड़े की अंदरूनी लेयर से पूरी तरह खींच निकाले। तो दागों से क्या डरना, सर्फ एक्सेल है ना। जोर जोर से बोल के लोगों को स्कीमें बता दे। A few moments later. Duty ପଡ଼ି ଯାଇଛେ ହୋ, କେନ୍ତା କରବ ଏଥି? चलो भाई, देखो अब मैं क्या करता हूँ। ବହୁତ ଡେଞ୍ଜର। ଏବେ। भाई, ये तो शुरू होते ही खत्म हो गया यार। ବାଲ୍ଟିନ୍ ପଟେଇଦେଲି। ଏବେ ଗଲା ରେ, କେଚୁଆର ଚକର ବାଲ୍ଟିନ୍ ଫାଟିଲା। କେନ୍ତା? ଏଟା କେନେ ବତରା ବୋଇଲେ ବି ନି ହେ। ନି ହେ, ଓ, ଛି ରେ। କେନ୍ତା କରି ସେ ବାଲ୍ଟିନ୍ ଫାଟିଗଲା ହୋ। ଖେଚିଛୁ ପୁରା ଏଇଟା ମୋର୍ ହୋ। ଇଟା ଏନ୍ତା କରବି କହିଲେ କି ଖେଚ୍ କଲା। ଏଖେନ୍ ହଗବାର କେତେ ବାଲ୍ଟି। ସେଥି କହିଲା। ବାଲ୍ଟିନ୍ ଫଟେଇ ବାଲ୍ଟିନ୍ ଫାଟିଗଲା ଓ। କାଁ ହେଇଗଲା? କାଁ ହେଇଗଲା ଓ ସେ ଫଟା ଜିନିଷଟା? ଏ ଦେ ଦେ। ହେଁ? ଏ ଦେ। ବାଲ୍ଟିନ୍ ଫାଟିଗଲା। ଏ, ଓ ଏଖେନ୍ କେନ୍ତା କରି ହେସି ଯେ? ଭିଡିଓ ବନ୍ଦ କରିଲା। ହେଇଗଲା। ଏ। କେନ୍ତା ସଫା କରିବୁ? ବଡ଼ା ମୁସ୍କିଲ ଥି ଇଟା ଆନିଥିଲି। ନେବେ ଭଲ୍। ବଇସ। ହେତ୍କିଟା ହେଇଯିବା, ହେଟା ବତି ବିରି ସେ। ଲସ୍ ହେଇଗଲା। ତା ଗୁଟେ କରି ହେସି। ଇଟା ଦେଖ ତ। A few moments later. ଏଖେନ୍ ଏମିତି ଜମ୍ପ ମାରବାର୍ ଉପରେ ଅଛେଁ ମୁଇଁ ପାନି ଭିତରେ। ଦେଖଲି ଦେଖ। ଯଦି ଆପଣମାନକେ ଭିଡିଓ ଭଲ୍ ଲାଗଲା ହେଲେ ଲାଇକ୍, କମେଣ୍ଟ, ସେୟାର କରିକା ନି ଭୁଲବେ। ଆଉ ଆଜିର୍ ଲାଗି ଏତ୍କି, मिलते हैं नेक्स्ट व्लॉग में।